ଦାଦା, ଟିକେ ବେଶୀ। Oh no! ଏ, ନାଇଁ ମାର, ନାଇଁ ମାର, ନାଇଁ ମାର। Oh no! କିଏ ମାରଲେ ବେ? ଚାଲ। ହେବାକେ ଗୁଟେ ଗୁଟେ ମ୍ୟାଚ୍, ତମର ଟିମ୍ ଆର୍ ଆମର ଗ୍ୟାଙ୍ଗ। ଆମେ ତମର ସାଙ୍ଗେ ମ୍ୟାଚ୍ ଖେଲମୁ, ତମେ ମଦ ମଦୁଆ ଲୋକମାନେ ଆର୍ ଗଞ୍ଜେଇ ପିଇ ପିଇ ତମର କିଡନୀ ମାନେ ଶୁଖି ଗଲାନ। ଧର ରେ ସିଆର କହ। ମୋର ଜାନ। Oh no! ଖାବୁ ସୁଖା ଭାଙ୍ଗ, ତୁଇ କେ ଟିକଟକ୍ ବନେଇଛୁ। ପହଲା କଥା ତ ଇଟା, ମଦ ନିଶେ ବିୟର ହେ, ଆର୍ ଆମର ପାଣ୍ଡାଗଡ଼େ ବିୟର କେ ମଦ ନି କୁହାଯାଏ। ଜାନଲ। ଏ, ବହୁତ ମଜା ମଜା କରବା। ବଲ୍ ଦେ ୟାର, ଘରକେ ଯା ତୁମେ। ଦେଖ ତ, ଆମର ମୁହଁ ମଜା କଲା ବେଲେ ଦିଛେ କେ? ଇ ଅଧା ଜିନ୍ଦାର ଅଧା ମୁର୍ଦାର ପିଲାମାନଙ୍କର ସାଙ୍ଗେ ଆମର ସାଙ୍ଗେ ମ୍ୟାଚ୍ ଖେଲା ଦେବା। ଇଏ କେନେ କହନ ରେ? ଦେଖବ କାଁ? ଦେଖବ? ଦେଖବ? ଇ ବୁଆ, ଦେଖ ତୁରି, ଇଟା କେନ୍ ରବିବାର ଗୁଟେ ପୋଲିଓ ଡୋଜ ନି ଦିଆ ହେଇତେ ରେ? ଏ ସୁଖା ପାପଡ଼, ମାରମି ଗୁଟେ ଦେବି ଚାପଡ଼। ଚାଲ ଭାଗ ଆଡ଼େ। ଇଟା କଥା ଲାଗବେ। Oh no! Relax boy. ଓଏ ରେ, ଡରି ଗଲ କେଁ? ଚାଲ ପିଲାମାନେ, ଇମାନେ ଏତେ କହୁଛନ୍ ବୋଇଲେ ହେଇଯାଉ ଗୁଟେ ମ୍ୟାଚ୍, ଦେଖେଇଦେମା ଆମର ଜୋଶ, ହେଇଯିବେ ମାନେ ବେହୋଶ, ଜିତିଲେ ଖୁଆମି ତମକେ ଟୋସ୍। ଖେଲବା ଲାଗି ତ ହଁ ବୋଇଦେଲା, ଖେଲି ଖୁଲା ଜାନଛ କିରେ ରେ? ବତା ରେ। ବେଗି ହେନେ ରଖବୁ ଆର୍ ଗୋଲକି ହେନେ ରଖବୁ। ଚାଲ ବେ, ଷ୍ଟାର୍ଟ କର। ଆବେ, କେନ୍ତା ଖେଲତ ଫୁଟବଲ ବେ? ଏନ୍ତା ଖେଲତନ୍ ଫୁଟବଲ, ଏ? ଆମେ ଏନ୍ତା ନା। ମାମୁ ଘର ଫଟଫଟି, ମୋର ମାମୁ ଘର ଫଟଫଟି, କଲା କଲା କରି ଟାଟ କରୁ। ଏଇ, କେନ୍ତା ଖେଲତ ବେ? ଆମେ ଏନ୍ତା ନାଚୁ। ମାମୁ ଘର ଫଟଫଟି, ମୋର ମାମୁ ଘର। ମାମୁ ଘର ଫଟଫଟି, ମୋର ମାମୁ ଘର ଫଟଫଟି। କେନ୍ ତମେ ଦୁଇଟା ଆଡ଼େ ବେ? କେନ୍ ଜାଣିକେ ବେ? ଇଆଡ଼କେ ଆସ। ଦୁବାରା ନାଇଁ ଯିବ ନା ହେଡ଼କେ। ଜୋଶ ଲାଗି ଯାଇଥିଲା। ଆର୍ ଦୁବାରା ହେଡ଼କେ ନାଇଁ ଯିବ ନା ତମେ, ଜାଣିଛ ତ? ଆମେ ଏନ୍ତା ନ। ମାମୁ ଘର ଫଟଫଟି, ମୋର ମାମୁ ଘର ଫଟଫଟି। ହଜାରେ ହଜାରେ ମ୍ୟାଚ୍ ଖେଲମା, ଲେକିନ୍ ଇଆଡ଼କା ରେଫରି ରହବା। ମ୍ୟାଚ୍ ଚାଲବା ଆମର ହିସାବେ। ହଜାରେ ହଜାରେ କାଣା, 2000-2000 ବି ଖେଲମା, ଲେକିନ୍ ଭଲସେ ମ୍ୟାଚ୍ ଖେଲବା ତ ଖେଲମୁ, ଏ କଲା ପିଙ୍ଗି ବି ଲଗାବା ତ ଖେଲମୁ। ଓକେ ତ? ଓକେ। ଏ, ଇଟା ତିନିଟା ଝିଟିପିଟି ମାନେ କେନ୍ ଆନଲ ରେ? ସେମାନେ କେନ୍ ଗଲେ? ସୁଖା ପାପଡ଼ ମାନେ, ଝିଟିପିଟି ମାନେ କେନ୍ ଗଲେ ରେ? ଅଧା ଜିନ୍ଦା, ଅଧା ମୁର୍ଦାର ମାନେ କେନ୍ ଗଲେ ମାନେ? ଆମରଟା ଦୁଇଟା ରନ୍ଧା ମଦ ଘିନି ଯାଇଛନ୍ ବେ। ଏଥର ତାଙ୍କର ପିଲା ମାନକେ ପଠେଇ ଦେଇଛନ୍। ମେସି ଆର୍ ରୋନାଲ୍ଡୋ କେ ଦେଖ, କେନ୍ତା ଅଛନ୍ ଯେ। ଚାଲ ଖେଲମା ବେ। ହଁ, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି, ଠିକ୍ ଅଛି। ସେମାନେ କାଣା କରିପାରବେ? ଠିକ୍ ଅଛି, ଠିକ୍ ଅଛି। ଏ, ସେମାନେ କହୁଛନ୍ ଯେ ରେ ହଜାରେ ହଜାରେ ଖେଲମା ବୋଲିକରି, କେନ୍ତା କର୍ମା ରେ? ଏ, ଆମର୍ ଟିମ୍ ରେ 950 ଟଙ୍କା ଅଛେ ଯେ ରେ। ଏ, ମୋର୍ 50 ଟଙ୍କା ଅଛେ, ଦେମି ହେ, ମତେ ଖାଇବାର୍ ଲାଗି ଟିକେ ଦେବ। ତୁଇ ଖାଲି ଖାଇବାର୍ କଥା ନାଇଁ ଜାଣିଛୁ ନା ରେ। ଶୁନ ପିଲେମାନେ, ସେମାନେ ତ ମଦ ମତୁଆଲ ଲୋକ୍, ଗଞ୍ଜେଇ ପିଇକିରି ତାକର୍ ଛାତି ମାନେ ସଡ଼ି ସୁଡ଼ା ଗଲାନ, ହେମାନେ ଆର୍ କାଣା ଆମନୁ ଜିତବେ? ଦେଖ, ଭଲସେ ଖେଲମା, ହେତେ ପ୍ରାକ୍ଟିସ କରୁଛୁ ଦେଖ। ମଦ ମତୁଆଲ ଲୋକ୍ ଜିତବେ କି ନା ଆମନୁ? ସେଲେ କିଡନୀ ମାନେ କୁହି କୁହା ଯେ ଗଞ୍ଜେଇ ପିଇ ପିଇ ହେମାନେ, ସେଲେ ଜିତବେ ଆମନୁ? ଦେଖ। ଆରୁ ଜିତମା ଯେନ୍ତା ଆମର୍ ପାଣ୍ଡାର ନାଁ ରଖମା। ଆରୁ ବେଲବୁଡ଼ା ଭୁଜି କର୍ମା, ରନ୍ଧା ମଦ ଆନମା, ଆରୁ ପିମା, ଆର୍ କୁକୁଡ଼ା ମାଂସ ଫାଂସ ଟିକେ। ମାଂସ 3 କେଜି ଆନମା। ହଁ, ମଜା ଲାଗ୍ବା। ହଁ, ରନ୍ଧା ପିମା, ଆର୍ ହେଇଯିମା ଅନ୍ଧା। ଅନ୍ଧା। କରିଦେମା, ପୁରା ବାନ୍ଧା କରିଦେମା, ପୁରା ଝୁଲେଇ ଦେମା ଗୋଡ଼ ମୁଡ଼କେ। ଚାଲ, ଦେଖମା, କେନ୍ତା ମଦ ପିଉ, ଗଞ୍ଜେଇ ପିଉ ବୁଝନ୍ ଯେ, ଦାଁତ କାନ୍ ଛିଡ଼େଇ ଦେମା, ଚାଲ। ଏ, ରନ୍ଧା ମଦ ଆନଲେ ଝିଟପିଟି ବାଲା ଫେର୍ ନି ଆନବ। ହଁ, ହଁ, ଠିକ୍ ଅଛି, ଚାଲ। ଜୟ ମା ପାଣ୍ଡେଶ୍ୱରୀ। ଆପଣକେ ମୁଇଁ ଜାନି ନା ହେଲା, ଯେ ତିନିଟା ଗୋଲ୍ ମାରବ, ସେ ତାକେ ବିହା ହବ ହେଲା। ହେନ୍ତା ବେଲେ ମୁଇଁ ତିନିଟା ଗୋଲ୍ ମାରମି, ଆର୍ କଲା ପୁଇଁକେ ବୁଲାମି ମୁଇଁ, ଆପାଚି ଥି। ବୁଲାବୁ ତ, ହଁ, ଠିକ୍ ଅଛି। ଚାଲ ପିଲେ, ହେଟା ଗୁଟେ ହେଇଯାଉ। ଜୟ ମା କାଳୀ। ଦୁଲୁ ଦୁଲୁ, ଦୁଲୁ ଦୁଲୁ, ଦୁଲୁ ଦୁଲୁ ଦୁଲୁକୁଛେ ଛାତିରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ଦୁଲୁ ଦୁଲୁ ଦୁଲୁକୁଛେ ଛାତିରେ ନାତି, ପିଇଦେଲେ ପାଟନାଗଡ଼ର ହାତୀ। ଧୂସର ମାଟିର ପିଲା ପାଟନାଗଡ଼ିଆ, ଜିଲ୍ଲା ବଲାଙ୍ଗୀର ସମ୍ବଲପୁରିଆ। ନେହି ପଡୁ ଆମେ ଟୁକଲ ଚକର୍ତ୍ତି, ସବୁ ଫେମସ୍ ଇନ ସିଙ୍ଗଲ ବଲି। ନେହି ମାନୁ ଆମେ ଜାତି ପାତି, ସଭେ ଆମେ ଇନ ସାଙ୍ଗ ସାଥୀ। ଦେଖିକରି ଆଜ୍ କାମକେ ଆମର ଗରବ କରବା ଆମର ମାଟି। ଆମର କଥା ନି ସବକେ ସୁନାମି, ଇନର ଇତିହାସ ସବକେ ବତାମି। ରବିବାର ବଜାର କେନ୍ତା ଭିଡ଼ ଯେ, ଆଇବୁ ବଲେ ତକେ ଦେଖାମି। ରାମଜୀ ଚକ୍ ବରହମପୁରା କେତେ ଇନର ଜାଗା, ସବୁ ଆଡ଼େ ଥିସନ୍ ଆମର ଭଞ୍ଜା। ନମସ୍କାର, ମୁଇଁ ଆପଣଙ୍କର ସୁଦାମ ବାରିକ। ଆପଣ ଯେନ୍ ଟାକିଥିଲେ ଆଜି ସେ ତାରିଖ, ମୋର୍ ସାଙ୍ଗେ ଅଛନ୍ ମୋର୍ ସାଥୀ କ୍ୟାମେରାମ୍ୟାନ ଭଜ ଧରୁଆ, ଯେନ୍ଟା କି ମଦ ପିସନ୍ ଗରିଆ ଗରିଆ। କାଲି ଇ ଘନଘଟିଆ ବାତ୍ୟା ସୃଷ୍ଟିରୁ ଆମର୍ ଗାଁରେ ଯେନ୍ ଧୁକା ପବନ ହେଇଛେ, ସେଥିର୍ନୁ ମୋର୍ ଗୁଲଠୁ ବବା ଘରକର ଛେଲ୍ ଦୁଇ ପଟ ଆର୍ ମୂଷା ଦୁଇ ପଟ, ମୂଷା ଦୁଇ ପଟ ଧୁକାକେ ଗଲେ, ଏବଂ ଛେଲ୍ ଦୁଇ ପଟ ଖରାପ ହେଇଗଲେ। ନ୍ୟୁଜ୍ ନି ସେ, ମ୍ୟାଚ୍ ଏ, ମ୍ୟାଚ୍। ହଁ, ସରି, ସରି, ସରି। ମ୍ୟାଚ୍, ମ୍ୟାଚ୍, ହଁ। ଇ ପିଚ୍ କେ ଦେଖଲେ ମୁଇଁ ଯାହା ଜଣା ପଡୁଛେ ଯେ ପିଚ୍ ରେ ବହୁତ ଓସ୍ ଅଛେ, ନମି ଅଛେ, ବଲର ମାନକେ ସୁଇଂ ମିଲବା ଏବଂ ରନ୍ ଆଉଟ୍ ହେବାର ଲାଗି ବହୁତ ଚାନ୍ସ ଅଛେ, ହେଲା? କ୍ରିକେଟ ନି ସେ, ଫୁଟବଲ ଏ, ଫୁଟବଲ। ହଁ, ସରି, ସରି, ସରି। ଆମର ଦେଖୁଛନ୍ ତ ଆପଣ ଦୁହିକର ପାଶେ ଗୋଲ ପୋଷ୍ଟ, ସେଥିରେ ଆଜି ଘମାଘୋଟ ମ୍ୟାଚ୍ ହେବାର ଲାଗି ତିଆର ହେଇଛନ୍ ଆମର ପ୍ଲେୟାର ମାନେ। ଆମର ଇନ ରୋନାଲ୍ଡୋ ଆର୍ ବାସି ଯେନ୍ଟା ଖେଲବାର୍ ଲାଗି ବହୁତ ରେଡି ହେଇଛନ୍। ରୋନାଲ୍ଡୋ ଆର୍ ବାସି ନି ସେ, ମେସି ଏ, ମେସି। ସରି, ସରି, ସରି। ରୋନାଲ୍ଡୋ ମାସି ନି ସେ, ରୋନାଲ୍ଡୋ ମେସି। ଠିକ୍ ଅଛେ, ରୋନାଲ୍ଡୋ ମେସି ବହୁତ ଜବରଦସ୍ତ ଖେଲ୍ ହେବାର୍ ଲାଗି ଆଜ୍ ଜଣା ପଡୁଛେ, ଯେନ୍ଟା କି ମୁଇଁ କ୍ୟାମେରାମ୍ୟାନ ସୁଦାମ ବାରିକ ଆପଣଙ୍କୁ ଶୁଭେଚ୍ଛା ଜଣାଉଛି। ଏ, ତୁମର ରେଫରି କାଇଁ ଗଲା ରେ? ସତେ ତ, କେନ୍ ଗଲା ରେ? ଏଟା ଯିବା ଆମର ରେଫରି। ଏ, ଦେଖି ନି ପାରବା କାଁ ବେଟା, ନ୍ୟୁଜ୍ ବାଲା ବୋଲିକିରି? ଆମର ଲୁହା, ତମର ଟିନ୍। ତୋରଟା ଯଦି ମୁର୍ଚା ଖାଉଛେ, ଯାଇକିରି ଅଣ୍ଡା ଘିନ୍। ରିଲାକ୍ସ ବୟ। ତ ମ୍ୟାଚଟା ଷ୍ଟାର୍ଟ ହେଇଯାଇଛେ। ପ୍ଲେୟାର ଗଡ଼େଇ ଦେଇଛନ୍ ପୁରା, ଆମର ରୁଗଡ଼ି ମୁହାଁ ବଲ୍ ପେଇ ଯାଇଛନ୍, ସବକେ କାଟି ଦଉଛନ୍ ପୁରା ତରା ତରା ହେଇକରି। ଇ ମଦୁଆ ମାନେ କାଣା ଖେଲି ପାରବେ? ଓ, ନେଇକରି ପୁରା ବାହାରେ ରଖି ଦେଇଛନ୍, କେଚି ଦେଇଛନ୍ ବହୁତ ସୁନ୍ଦର ଭାବେ ଗୋଲଟେ। ଆମର ଯେ ମଦୁଆ ଟିମର ଗୁଲି ତାକର ମୁହଁ ପୁରା ମିଲ ହେଇଯାଇଛେ। ଓ, ତାକର ମୁହଁ କାଣା ଦେଖବାର୍ ଲାଗି ମିଲୁଛେ, MRF tyre ବାହାରି ହେଇଯାଇଛେ। ଓ ମାଇ ଗଡ୍, ଏଇଟା କାଣା ଚାଲିଛେ ଫିଲ୍ଡ ଭିତରେ? ଫିଲ୍ଡ ମାଇଲ, ଓ, ଚିକିନି ଗାଲି କାଣା କହି ଦଉଛନ୍ କଲେ କଲେ। ଦେଖୁଁ କାଣା କହୁଛନ୍ ଆମର କ୍ୟାପ୍ଟେନ କେ। ଓ, ରୋମାଣ୍ଟିକ ଭାବେ କହି ଦେଇଛନ୍। ସଦନିର ଗୁଡ୍ ଲକ୍ ନେଇକରି ଦେଖୁଁ କ୍ୟାପ୍ଟେନ ଆଜକେ କାଣା କରୁଛନ୍। ଏ, ବିଡ଼ି, ତୁଇ ନ କାଁ କରୁଛେ? ବେଲବୁଡ଼ା କି ମଗାମି ବିଡ଼ି। ଯା, ପିଇକରି ବି ପତର ପଡ଼ି ପୁରା କରୁଛେ। ଏ, ଉଡ଼ା, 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 ଉଡ଼ା ବୋଲଛନ୍ କି ଘୁଡ଼ା ବୋଲଛନ୍ ଯୋ, ମାରି ଦେଇଛନ୍ କିକ୍ ଫେନ୍ ଉଡ଼ି ମୁଆଁ ବଲ୍ ପେଇ ଯାଇଛନ୍, ଲାଗୁଛେ ତାମାନେ ଏକଲା 1000 ଟଙ୍କା ଦେଇଛନ୍, ଏଥିର ଏତେ ଜୋଶ ସେ ନେଇକରି ଗୋଲ ପୋଷ୍ଟ ନ ଗୋଲ କରି ଦେଇଛନ୍। ଆମର ମଦୁଆ ଟିମର ଗୁଲି ଫେନ୍ ଥରେ ଆମିଲ ହେଇଯାଇଛେ। ବହୁତ ଖୁଶ ଜଣା ପଡୁଛନ୍ ଫୁଟବଲ ଗେମ୍, ଓ ନାଚି ଉତକି ଦଉଛନ୍। ଓ ମଦୁଆ ଟିମର ଗୁଲି କାନ୍ଦି କୁନ୍ଦା ପକଉଛନ୍, ଲାଗୁଛେ ତାକର ଘରେ ନି କହିକରି କୁପିରୁ ପଇସା ହିଟେଇଛନ୍। ହୋ ବାଲା ହାତରେ। ହେ ରୁଗଡ଼ି ମୁହାନି କେ ଶଲା ଗୁଠିଟା ବହୁତ ଗୋଲ ମାରୁଛେ, ଶଲାକେ ଧରିକରି ତରା ନ ଜାକି ଦେମା। ଖାଇବାରଟା ଦେବୁ ତ? ଖାଇବାରଟା ଦେମି ରେ, ହେ ନ୍ୟୁଜ୍ ବାଲା କେ ତ ଆମେ ଘିନିଛେ ରେ ଆମର ହାତରଟା। କେନ୍ ନ୍ୟୁଜ୍ ବାଲା ରେ? ରେଫରି ରେ, ଖାଏମା। ଖାଏମା, ହଁ, ମଜା ଲାଗ୍ବା, ଚାଲ୍ ପୁହିମା। ଓ, ଫେର୍ ଗେମ୍ ଷ୍ଟାର୍ଟ ହେଇଗଲା। ଫେର୍ ରୁଗଡ଼ି ମୁହାଁ ହାତର ବଲ୍ ମଦୁଆ ଟିମ୍ ଧରିକରି ରୁଗଡ଼ି କେ ଜାକି ଦେଇଛନ୍। ଓ, ଟେକି ଟୁକା କରି କେନ୍ କେନ୍ ନେଇ ଯାଉଛନ୍ ଦେଖୁ। କେ କେନ୍ କେନ୍ ନଉଛନ୍। ଓ, ଲାଗୁଛେ କେନ୍ ଭନା ନ ପକେଇ ଦେବେ। ନାଇଁ, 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 ଖାଲ ନ ଗୁଟେ ଜାକି କରି ପକେଇ ଦେଇଛନ୍। କି ଦୁଃଖର କଥା, ରୁଗଡ଼ି ମା ବହୁତ ଗୋଲ ମାରୁଥିଲେ, ସେଥିଲାଗି ସହି ନି ପାରି କରି ମଦୁଆ ଟିମ୍ ଦେଇଛନ୍ ଜାକି। ତ ଆଗକେ ଦେଖୁଁ ଆଉ କାଁ କାଁ କରି ପାରବେ ପିଲାମାନେ ଫୁଟବଲ ଟିମ୍ ର। ଓ, ଫେର୍ ଗେମ୍ ଷ୍ଟାର୍ଟ ହେଇଛେ। ଦରଦରା ମୁହାଁ ବଲ୍ କେ ନେଇକରି ଗୋଡ଼େଇ କରି କେଚି ଦେଇଛନ୍ ଗୋଲ ରେ। ଓ, ଦରଦରା ମୁହାଁ ତାକର ଟିମ୍ ବହୁତ ଖୁଶ କରି ଦେଇଛନ୍। ମଦୁଆ ଟିମ୍ ମୁଡ଼େ ହାତ ଦେଇକରି ହାରି ଯାଇଛନ୍। ଓ, ମୁହଁ କେ ଆମିଲ କରିଛନ୍। ଦେଖ ପିରେ, ହେନ ତ ଜିତି ଗଲେ, ଆମେ ମଦ ପାଏନ୍ ପିନା, ଆମର ଦୌଡ଼ି ଦୁଡ଼ା ଟିକେ ନି ପାରନା। ଗଞ୍ଜେଇ ପିତର କିଏ ନି ପିଅ, ଫୁଟବଲ ଖେଲମା। ଭଲସେ ନେକ୍ସଟ ଟାଇମ୍ ହରାମା, ଦେଖ ଆମକେ ଦେଖ।